ଆଏ ବୋ? ମନ୍ ମାରିକରି ବସିଛୁ ଯେ? ମୁଇଁ ନାଇଁ ତ Hi friends, welcome back to my new vlog. କେନ୍ତା ଅଛନ୍ ଆପଣମାନେ? I Hope ସମସ୍ତେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ସୋ, ଏବେ 2 ବାଜିଛେ ଆଉ ଆମେ ଖାଇକିନା ରେଡ଼ି ହେଇ ସାରଲୁନ ପ୍ରାକ୍ଟିସ୍ ଯିବାର୍ ଲାଗି। ଆଉ ଆମେ କେବେ କେବେ ପ୍ରାକ୍ଟିସ୍ କରସୁଁ, ବାକି ଏଇଟା ବହୁତ ଦିନ ପରେ ପ୍ରାକ୍ଟିସ୍ କରମୁ। ସୋ, ଆଗକେ ଆମର୍ ବହୁତ ପ୍ରୋଗ୍ରାମ୍ ଅଛେ, ତ ସେଥିର୍ଲାଗି ଆମେ ପ୍ରାକ୍ଟିସ୍ କରବାର୍ ଲାଗି ରେଡ଼ି ହେଇ ସାରଲୁନ। ଏବେ ସାର୍ ଆସବେ, ସାର୍ଙ୍କର ସାଙ୍ଗେ ଯିମୁ ପ୍ରାକ୍ଟିସ୍ କରି। ତ ଆଜି ମୁଇଁ ଆପଣମାନକେ ଆମେ କେନ୍ତା ପ୍ରାକ୍ଟିସ୍ କରସୁଁ କାଣା ଟିକେ ଦେଖାମି। ଆଜି ଟିକେ ବହୁତ ଗରମ ଲାଗୁଛେ, ଟିକେ ନାଇଁ, ବହୁତ ଗରମ ଲାଗୁଛେ, ପୁରା ଖରା ମାସ୍ ବାଗିର୍ ଲାଗୁଛେ। 2 ଦିନ ବର୍ଷା ହେଲା, ଆଜି ଗରମ ଲାଗୁଛେ। ସୋ, ହେଥିର୍ ଭିତରେ ଫିର୍ ବ୍ଲାକ୍ ଡ୍ରେସ୍ ପିନ୍ଧି ଦେଇଛେଁ। ତ ଆଜି ମୁଇଁ ଆପଣମାନଙ୍କୁ ଆମର୍ ପ୍ରାକ୍ଟିସ୍ ଦେଖାମୁ। ତ ଚାଲ ଆମେ ଯିମା ପ୍ରାକ୍ଟିସ୍ ଲାଗି। କାଁ ହେଲା ରେ ବୋ? ମନ୍ ମାରିକରି ବସିଛୁ ଯେ? ମୁଇଁ ଲାଲକିରେ ନାଇଁ ପାଠ ପଢ଼ି ପାରେ। ଲାଲକିରେ ପାଠ ପଢ଼ିଲେ ମୋର୍ ଆଁଖ୍ ଜଲୁଛେ। ଏ ବା, ତୁଇ କାଏଁ ଚିନ୍ତା କରୁଛୁ? ତୋତେ ଭୋର୍ ଉଠେଇଦେମି, ପାଠ ପଢ଼ବୁ। କେନ୍ତା କହେସି ଗୋ? ମୁଇଁ ସକାଲୁ ଏତେ ପାଠ ନାଇଁ ପଢ଼ି ପାରେ। ଫିର୍ ଦେଖ, ମୁଇଁ ବାପାର୍ ଚାଷ୍ କାମେ ହାତ୍ ଦଉଛେଁ। ସକାଲୁ କେନ୍ତା ନା ପଢ଼ବି? ମୁଇଁ ତ ରାତି ଯେନ୍ତା କିନା ବି ପଢ଼ବାର୍ ଅଛେ। ଆଉ ମୁଇଁ ତ ରାତି ପଢ଼ବାକେ ହିଁ ଅଛେ। କାଣା କର୍ମା ରେ ପୁଅ? ଆମର୍ ଗାଁରେ ଲାଇନ୍ ଥିତା ବେଲେ ଏତେ ଅସୁବିଧା ଭୋଗବାର୍କେ ନି ପଡ଼ତା ଗା ପୁଅ। ତେ ହେନ୍ତା ହେଲେ ଚଲବା? ସୋ ଫ୍ରେଣ୍ଡସ୍, ଆପଣମାନେ ଦେଖୁଛନ୍ କି ମୁଇଁ ଡ୍ରାମା ପ୍ରାକ୍ଟିସ୍ କରୁଛେଁ ଆଉ ଏଟା ବିଦ୍ୟୁତକରଣ ଉପରେ ଆଧାରିତ ଅଛେ। ଆଉ ଏଟା ମୋର୍ ଫାର୍ଷ୍ଟ ପ୍ଲେ, ଫାର୍ଷ୍ଟ ପ୍ଲେ କହେଲେ ନି ଚଲେ, ଟିକେ ଟିକେ କରିଛେଁ, ବଟ୍ ଏଟା ଟିକେ ବେଶୀ ଡାୟଲଗ୍ ଅଛେ। ମୁଇଁ ବିଦ୍ୟୁତ। ମୋର୍ ଲାଗି ଦେଶ ଦୁନିଆ ଉନ୍ନତି ହେଇଛେ। ମୁଇଁ ନାଇଁ ତ ଜୀବନର ଆନନ୍ଦ ନାଇଁ। ହେଲେ ଏ ସମାଜରେ ଯେନ୍ ସତ୍ ଭାବରେ ଯେନ୍ ଚାଷ ବାସ ଚାଲିଛି, ତାର୍ ଲାଗି ମୋର୍ ବିଚାରଧାରା ପହଞ୍ଚି ନି ପାରବା। ଓ, ଭାରି ଦୁଃଖ ଲାଗୁଛେ। ତମେ ଠିକ୍ କହିଛ ବିଦ୍ୟୁତ ଦିଦି, ବିଲକୁଲ ଠିକ୍ କହିଛ। ହଁ କି ନା? ପ୍ରକୃତରେ ଜୀବନ ବହୁତ ସୁନ୍ଦର। ତ ଭାଇ ଭଉଣୀମାନେ ଆଉ ଆଜ୍ଞାମାନେ, ଆପଣମାନେ ଜାଣିଥିବେ। ତ ଫ୍ରେଣ୍ଡ, ଆମର୍ ପ୍ରୋଗ୍ରାମ୍ ହଉଛେ ଟାଉନ୍ ହଲ୍ ବଲାଙ୍ଗୀରରେ, ଆଉ ଆମେ ଦୁଇଟା ପାର୍ଟ କରିଥିଲୁ। ଫାର୍ଷ୍ଟ ପାର୍ଟ ହଉଛେ ବିଦ୍ୟୁତକରଣ ଉପରେ, ଯେନ୍ଟା କି ମୁଇଁ ଆପଣମାନକେ ପ୍ରାକ୍ଟିସ୍ ଟାଇମ୍‌ରଟା ଦେଖେଇ ନି ପାରଲି। ସେକେଣ୍ଡ ପାର୍ଟ ହଉଛେ ମା ରୋଲ୍‌ର ମୋର୍, ଯେନ୍ଟା କି ଏବେ ଆପଣମାନେ ଦେଖିଲେ ପ୍ରାକ୍ଟିସ୍ ଟାଇମ୍‌ର। ସୋ, ସବୁ କ୍ଲିପ୍ ତ ଦେଖେଇ ନି ହେଲା, କିଛି ଦେଖେଇଛେଁ ଆପଣମାନକେ। ସୋ, ଯଦି ମୋର୍ ଭିଡ଼ିଓ ଭଲ୍ ଲାଗଲା ତ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, କମେଣ୍ଟ କରୁନ୍, ସେୟାର କରୁନ୍। ନେକ୍ସଟ ଭିଡ଼ିଓରେ ଫିର୍ ସେ ଭେଟ୍ମା। So, bye bye friend.